Welcome back to new vlog. ତ ଆଜି ଆମର ଭାଞ୍ଜିର ବର୍ଥଡେ ଅଛେ, ତ ଇଟା ଆଇଛୁଁ ଭାଞ୍ଜି ଲାଗି କିଛି ଡ୍ରେସ୍ କିନି ଦେବାର୍ ଲାଗି ସପିଂ କରି। ତାପରେ ଯାହା ବି କେକ୍ ନେମା, ଆଉ ଘର୍ ଗଲା ପରେ ଡାଇରେକ୍ଟ ବର୍ଥଡେ ସେଲିବ୍ରେଟ୍ କର୍ମା। ତ ଇନକେ ଆସିଛୁଁ, ଇଟା ଭାଞ୍ଜି ମାନେ ଭିତରେ ଅଛନ୍, ବାହାରଲେ ଦେଖାମି, ଟ୍ରାଏଲ୍ କରି ଯାଇଛନ୍, ଯେନ୍ଟା ଚୁଜ୍ କଲେ ଆଉ। ଠିକ୍ ଅଛେ, ତ ଇନୁ ଗଲା ପରେ ଡାଇରେକ୍ଟ ବର୍ଥଡେ ସେଲିବ୍ରେଟ୍ କର୍ମା। ଚାଲ। ଟାଇମ୍ ହେଇଗଲାନ 5:27, ବହୁତ ଲେଟ୍ ହେଇଗଲାନ। ଇଟା ଭାଞ୍ଜି ଆଉ ନାନୀ ଅଛନ୍। ଇଆଡ଼େ ଦେଖ ମା। ସପୋର୍ଟ ଦେବେ, ହାଏ କର। ସେଇଟା ଟ୍ରାଏ କର। ଇଟା ଯେନ୍ଟା ପିନ୍ଧିଛନ୍, ଇଟା ଏକା ସିଲେକ୍ସନ୍ କରାହେଇଛେ, ଇଟାକେ ନିଆଯିବା। କେନ୍ କାନ୍ଦୁଛେ ଗୋ? ଚଲା, ଚଲା। ଦୀପ୍ତି। ନାଇଁ ଫାଟେ ଲାଗେ। କାଟ, କାଟ, କାଟ। ସାଇଡ୍ କାଟ। ଧର, କାଟ, କିଛି ନାଇଁ, କାଟ। ଜଲୁ ତ କାଟ। କାଟ। ଆରେ କେନ୍ ସେ କାଣା?